ଇମା ରାଧିକା ବଇଲେ କାଇରି ଚୋର, ଆର୍ ପର ଘରେ ପଶୁ ନିଶା ରାତ୍ରର। ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ମରଣକୁ ଭୟ ନାଇଁ ତୋର ଚିତ୍ତେ, ପଲା ଯା ବହନ। ଆର୍ ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ଇମା ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ମୋର ନଣନ୍ଦ ହେ ମୋର ତ ସଙ୍ଗତରେ ଛନ୍ତି ଶୋଇ। ମାଇ ଘରେ କାଁ ବୋଲଛନ୍? କେନର୍ ଚୋର୍ ମାକଡ଼ ଆସିକରି ଆମର ବାର୍ ଦୁଆରେ ରଡୁଛନ୍। କେନର୍ ଚୋର୍ ମାକଡ଼ ଆସିକରି ଆମର ବାର୍ ଦୁଆରେ ରଡୁଛନ୍ ବୋଲି ଭାବୁଛନ୍। ବାହାରକେ ଏତେ ଦେଖତେ, ତାପରେ କିଏ ଆଇଛେ ଯେ ଆମକୁ ଚୋର୍ ମାକଡ଼ ବୋଲେ ହେତା। ଶ୍ରୀକୃଷ୍ଣ ବୋଲନ୍ତେ ଚୋର ନ ହୋଇ, ନନ୍ଦ ଯଶୋଦାଙ୍କ ତନୟ ମୁଇଁ। ଏ ନଣନ୍ଦକୁ ଭୟ ନ କର ମନେ, ଏ ନଣନ୍ଦକୁ ଭୟ ନ କର ମନେ, ନିଦ୍ରାଗାରୀ ଅଛି ତିନି ଭୁବନେ, ଗୋପନର ନାରୀ ଯେତେ। ଦୂତୀକୁ ଛାଡ଼ିଣ ସର୍ବେ ଅଚେତନ, ରାଧା ମାଇ ଗୋ ରାଧା ମାଇ, କୀଟ ପତଙ୍ଗ ସହିତେ ଗୋ ରାଧା ମାଇ। ନା ଗୋ ମାମୁଁ, ମା ଏକଲାଟାର ଭେକଲା ଗୋ। ଆମ ନନୀକେ ନାଇଁ ଉଠାଲେ ନାଇଁ ହୁଏନ। ଏ ମା, ଉଠେଇ ଦେଖ। ଇମା ପଲଙ୍କ ପରେ ରାଧା ଥିଲେ ଶୋଇ, ନଣନ୍ଦ ଭାଉଜ ଏକାନ୍ତ ହୋଇ। ମାଇ ମାଇ ଡାକ କନରେ ଶୁଣି, ମାଇ ମାଇ ଡାକ କନରେ ଶୁଣି, ଚମକି ଉଠିଲେ ଭାନୁ ଦୋଲଣୀ ପଲଙ୍କ ପରେ ବସି। ଆର୍ ଉଠଲୋ ନଣନ୍ଦ କେତେ ଯାଉ ନିଦ, ନଣନ୍ଦ ମୋର ନଣନ୍ଦ। ଚୋର ଆସିଛି ବୋଇଲେ ଲୋ ନଣନ୍ଦ। ଏ ନନୀ, ହେ ଉଠ ତ ରେ। ଏ ଚନ୍ଦ୍ର। ଆର୍ ମୋର୍ ନା 14-15। ହଁ। ବାବୁ ଆଇଛେ ଗୋପପୁରୁ ଆର୍ ମୁଇଁ ଆଇଛେ ଖପର ଉପରୁ। ଓଏ ତୋର୍ ବୁଆ ଖପର ଉପରେ ଘର ବନେଇଛେ, ଗାଁର ସହଜ ଖପର ଉପରୁ ହେଇଛେ। ନା ଲୋ ବହୁ। ଏ ବାବୁ ନା ପରେ କୃଷ୍ଣଚନ୍ଦ୍ର, ତାକର୍ ସାଙ୍ଗେ ଗୁଟେ ମେଲା ଖୋଇଛେ, ତାର୍ ନା ପରେ 14 ଆର୍ 15 ଲୋ। ନା ଲୋ ନନୀ। ମା ନିଜେ କୃଷ୍ଣ ଆସିଛନ୍। ହଁ। ନିଜେ କୃଷ୍ଣ ଭଗବାନ ଆସିଛନ୍। ଓଏ ପରେ ଲୋ। ନନୀ ଲୋ। ନିଜେ ଯଦି କୃଷ୍ଣ ଆସିଛନ୍, ଅଚିହ୍ନାର ବ୍ରାହ୍ମଣ କେଉଁ ଲଗନ ନାହିଁ। ସତ୍ କଥା। ଜଣେ କେ ଚିହ୍ନିଥିଲେ ଯାକିରି ମୁଡ଼ିଆଟେ ମରା ହେସି। ହଁ। କିମ୍ବା ଜଣେ କେ ଚିହ୍ନିଥିଲେ ଯାକିରି ଘରେ ଜାଗା ଟିକେ ଦିଆ ହେସି। ବଏଲ। ନିଜେ ବାବୁ କୃଷ୍ଣ ଆସିଛନ୍। ହଁ। ନନୀ, କୃଷ୍ଣ ଭଗବାନର ତ ଯୁଡ଼େ ମା ଲୋ। ଦୁଇଟା। ହଏ। ମା କିଏ କିଏ ଲୋ? ମା ଗୁଟେ ଦେବକୀ। ଆର୍ ଗୁଟେ? ଆର୍ ଗୁଟେ ଯଶୋଦା। ହଏ। ନନୀ, ପ୍ରଭାତ ଯଜ୍ଞ ହଉଥିସି। ହଁ। ସେ ଯଜ୍ଞ ଠାନେ ଦେବକୀ ଆର୍ ଯଶୋଦା ଘିଚା ଟନା ଝଗଡ଼ା ଲାଗୁଛନ୍। କ୍ୟାଥି ଲାଗି ଝଗଡ଼ା ଲାଗୁଛନ୍? ଯେ ଦେବକୀ ବୋଲଛେ କୃଷ୍ଣ ମୋର୍ ଛୁଆ, ହଁ। ଯଶୋଦା ବୋଲଛେ କୃଷ୍ଣ ମୋର୍ ଛୁଆ। ବଏଲ। ସେ ଯଜ୍ଞ ଠାନେ ଯାହାଥିସନ୍, ସେ ଝଗଡ଼ାକେ କେହେ ବି ପଟେଇ ନାଇଁ ପାରନ୍। ହଁ। ଇ ସମୟାଥି ସେ ଜାଗା ନିକେ ନାରଦ ପହଞ୍ଚି ଆସିଛନ୍। ଆର୍ କାଁ ବୋଲୁଛନ୍? ନାରଦ କାଁ ବୋଲଛନ୍ ଜାନିଛ? କହ ଲୋ। ନାରଦ ବୋଇଲେ ଗାଲି ଝଗର ନାଇଁ ହେବ କଲ କଲ। ନାରଦ ବୋଇଲେ ଗାଲି ଝଗର ନାଇଁ ହେବ କଲ କଲ। ହଁ। ସୂତ୍ରେ ବାତ୍ରେ ପଟି ଗଲେ ଇ କଥାଟା ଭଲ୍। ହଏ। ଦେବକୀ ବୋଇଲେ ଭୁଦୋ ମାସର ଅଷ୍ଟମୀ ଦିନ ରାତି, ହଁ। କୃଷ୍ଣକେ ମୁଇଁ ଜନମ କରିଛେଁ, ଦୁଲକି ଉଠଲା ଛାତି। ସେତ୍କି ବେଲକେ ଜନ୍ମି କୃଷ୍ଣ କଲା କୁଆଁ କୁଆଁ। ହଏ। ଗୋପପୁରକେ ନେଲା ବେଲକେ ଦେଖିଛେ ମୋର୍ ବୁଆ। ଝିଅର ସାକ୍ଷୀ ବାପ୍ ହେବାଟା ଇ କଥା ନାଇଁ ଭିରେ। ସତ୍ କଥା। ଦୁସରାକେ ଦେଖିଛନ୍ କେଁ ବୋଇଲେ ମା ପଚରେଇ ଦେ ମା ଥରେ। ହଏ। ଦେବକୀ ବୋଇଲେ ମୋର୍ ବୁଆ ତ ନିଜେ ଅଛନ୍ ଦେଖି। ନାରଦ ବୋଇଲେ ତୁମର ଘରର ଘରର କେଭେ ନାଇଁ ହୁଏ ସାକ୍ଷୀ। ହଁ। ନନୀ, ଦେବକୀ ସଭାରେ କଟିଗଲେ, ହଁ। ନାରଦ କାଟିଦେଲେ। ଯଶୋଦାକେ ପଚରା ହେଲା। ଯଶୋଦାକୁ ଚାହିଁ ନାରଦ କହଇ କୃଷ୍ଣ ଜନ୍ମିବା ବେଲରେ, କହିଲା। ଜନମ କାଳରେ କେ କେ ଦେଖିଛନ୍ତି କେ ପଚାରି ବୁଝିମା ଥରେ ଗୋ ମାତ ଯଶୋଦା ରାଣୀ, ତୁଇ ସାକ୍ଷୀ ରଖିଛୁ କେ ଆଣି? ହଁ। ନାରଦକୁ ଚାହିଁ ଯଶୋଦା କହଇ କୃଷ୍ଣ ଜନ୍ମିବା ବେଲରେ, କୃଷ୍ଣଚନ୍ଦ୍ର ନାଭିକୁ କଲେ ଛେଦନେ। ହଁ। ଯାଇ ତାକୁ ପଚାର, ମୋ ସଙ୍ଗତେ ଆସିଛନ୍ତି ଆୟ। 7-8 ବର୍ଷ ହେଉଥିବା ବେଳେ ପିଲାଙ୍କ ମେଳରେ ରହି ସୁଦାମ, ସୁବଳ, ମଧୁ ଯେ ମଙ୍ଗଳ ସଙ୍ଗେ ଚରାଇଛି ଗାଈ। ଏତେ ସାକ୍ଷୀ ମୋହର, ନିଜେ ଯାଇ ଆଣିଛି ଅଙ୍କୁର। ଅଙ୍କୁରକେ ବି ପଚର ହୋ ଆଜ୍ଞା ବୋଇଲେ ଯଶୋଦା। ଯଶୋଦାକେ ବି ନାରଦ କାଟିଦେଲେ। ଯଶୋଦା ବି ସଭାରେ କଟିଗଲେ। ହଁ। ତିନି ପୁର ଲୋକ ସଭାରେ ଛନ୍ତି ରହି, ଦୁଇଙ୍କ ସାକ୍ଷୀ କଟିଲା। ଶ୍ରୀକୃଷ୍ଣ ହୋଇବେ କାହାର କୁମର, ତାହା ପ୍ରମାଣ ନ ହେଲା। ଦେବକୀ ବି ଚିହ୍ନି ନାଇଁ ପାରଛନ୍ ଯେ କୃଷ୍ଣ ମୋର୍ ଛୁଆ ବୋଲିକରି, କିବା ଯଶୋଦା ବି ଚିହ୍ନି ନାଇଁ ପାରଛନ୍ ଯେ କୃଷ୍ଣ ମୋର୍ ଛୁଆ ବୋଲିକରି। ହଁ। ତ ଆମର୍ ଘରନିକେ ନିଶା ରାତି ଆସିଛନ୍, ଆଉ ମୁଇଁ କୃଷ୍ଣ ବୋଲୁଛନ୍, ଆମେ କେନ୍ତା କରି ଚିହ୍ନି ପାରମା ଯେ ଇଟା କୃଷ୍ଣ ଆସିଛନ୍ ବୋଲିକରି? ସତ୍ କଥା ଲୋ। ଆମେ କଥାଟେ ପଚରାମା, ଆମର୍ କଥାର ଉତ୍ତର ଦେଇ ପାରଲେ ପ୍ରକୃତରେ କୃଷ୍ଣ ବୋଲି ଆମେ ଚିହ୍ନି ପାରମା। ହଁ, ହଁ। ନନୀ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, କେତେ ଖ୍ରୀଷ୍ଟ ପୂର୍ବେ ହେଲ ଜନମ? ଆଗୋ ରାଧିକା ବୋଲନ୍ତି ବ୍ରଜ ମୋହନ, କେତେ ଖ୍ରୀଷ୍ଟ ପୂର୍ବେ ହେଲ ଜନମ? କେତେ ତାରିଖ, କେତେ ସାଲ ମୋର, କେତେ ମସିହାରେ ଜନମ? କହ କହ ନନ୍ଦ ବାଲା ଏ ମୋହନ। ବୁଝାଇ କହ ମୋହନ। ନା ଲୋ ନନୀ, ବାବୁ ତ କୃଷ୍ଣ ବୋଇଲେ। ହଁ। କୃଷ୍ଣ ଭଗବାନ ଯେତେବେଲେ ଜନମ ହେଇଥିଲେ, ହଁ, କେତେ ତାରିଖ ଥିଲା, କେତେ ମାସ ଥିଲା, କେତେ ମସିହା ଥିଲା, ବା କେତେ ଖ୍ରୀଷ୍ଟପୂର୍ବ କି ଖ୍ରୀଷ୍ଟାବ୍ଦ ଥିଲା? ହଁ। କୃଷ୍ଣ ଭଗବାନ କେନ୍ ସମୟା ଥି ଜନମ ହେଇଥିଲେ? ହଁ। ଟିକେ ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମେ ଜନମ ହେଲା ବେଲକେ ଗୋ, କେତେ ତାରିଖ ଥିଲା, କେତେ ମାସ ଥିଲା, କେତେ ମସିହା ଥିଲା, କେତେ ଖ୍ରୀଷ୍ଟପୂର୍ବ ଖ୍ରୀଷ୍ଟାବ୍ଦ ଲାଗିଥିଲା, ପରେ କହ ଗୋ। ବାବୁ, ତୁମେ ଯେତେବେଲେ ଜନମ ହେଲ, କେତେ ତାରିଖ ଥିଲା, କେତେ ମାସ ଥିଲା, କେତେ ଖ୍ରୀଷ୍ଟପୂର୍ବ ଲାଗିଥିଲା ବୋଲୁଛୁ? ହଏ। ଆଗୋ 19 ତାରିଖ 7 ମାସ ଖ୍ରୀଷ୍ଟପୂର୍ବ ଥିଲା ଗୋ। 3228 ବର୍ଷରେ କୃଷ୍ଣ ଜନ୍ମିଲେ ମୋ ଚରରେ ସଜନୀ। କୃଷ୍ଣ ଜନ୍ମିଲେ ମୋ ଚର। ବାବୁ, 19 ତାରିଖ 7 ମାସ ଚାଲିଥିଲା, ସେ ଟାଇମରେ ଖ୍ରୀଷ୍ଟାବ୍ଦ ଲାଗିଥିଲା ପିଲା। 3228 ବର୍ଷରେ କୃଷ୍ଣ ଭଗବାନ ମତ୍ସ୍ୟମଣ୍ଡଳେ ଜନ୍ମ ହେଇଥିଲେ। ହେଲା କାଁ ଟିକେ ପଚରା ତ। ହେଲା। ହ୍ୟାଲୋ ବହୁ। ହେଲା। ହେଲା? ହଁ। ଇଟା ଷ୍ଟାର୍ଟିଂ ହେଲା, କାଣା ହେଲା? ଇଟା ଟ୍ରେଲର ପିକ୍ଚର ବାକି ଅଛେ ତାଲି। ନାଇଁ ହେଲା? ନାଇଁ ହେବାର୍ ତାଲି। କଲା କାନୁ ମୋର ବାଙ୍କ ଚୁହୁଲିଆ, କଲା କାନୁ ମୋର ବାଙ୍କ ଚୁହୁଲିଆ, ଏହି କଥା ମତେ, ଏହି କଥା ମତେ ଦେବ ବୁଝାଇ ଗୋ। କଲା କାନୁ ମୋର ବାଙ୍କ ଚୁହୁଲିଆ ମା, କଲା କାନୁ ମୋର ମୁରଲୀ ଧରା। କେ ତୋହର ନାଭି କାଟିଲା, ତାହା ମତେ କହିବ ପିଲା ମା, ତାହା ମତେ କହିବ ଭଲା। ସେହି ନାଭି ଜାଣ କିସ ହେଲା ପୁଣ ଗୋ, କିସ ହେଲା ପୁଣ? ମୁଁ ସାଧୁ ସାଙ୍କି ପା ଦେଲେ ଟି ଖାଇ ଗୋ। କଲା କାନୁ ମୋର ବାଙ୍କ ଚୁଲିଆ ମା, କଲା କାନୁ ମୋର ମୁରଲୀ ଧରା। ନା ଲୋ ନନୀ, ହଁ। ଛୁଆ ଗୁଟେ ଯଦି ଘରେ ଜନମ ହଉଛେ, ହଁ, ତାର ନାହି କଟା ହେସି। ସତ୍ କଥା। ନନୀ, ହଁ। ବାବୁ ଘର ନାହି କିଏ କାଟିଥିଲା? ହଁ। ତାର ନାଁ କହିଦେବେ। ହଁ। କେନ୍ ଅସ୍ତ୍ରରେ ତାକ ନାଭି କଟା ହେଇଥିଲା ଯେ, ହଁ, ସେ ଅସ୍ତ୍ରର ନାଁ କହିଦେବେ। କହିଲ। ବାବୁ ଯେତେବେଲେ ଜନମ ହେଲେ, ହଁ, କାହାର କ୍ଷୀର ଖାଇଥିଲେ, ସେଟା କହିଦେବାଟା କେନ୍ ପୁରାଣ ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତମେ ଯେତେବେଲକେ ଜନମ ହେଲ ଗୋ, ହଁ। ତମର ନାଭିକେ କିଏ କାଟିଥିଲା? ଆର୍ ପହଲା କରି ତୁମେ କାହାର କ୍ଷୀର ଖେଇଥିଲ ଯେ କହବ? ଆଶା ଦିଦି ମାନେ ଚେପନା ଥି ଚେପେଇ ଦେଇଥିଲେ। କାଁ କରିଥିଲେ? ଚେପନା ଥି ଚେପେଇ ଦେଇଥିଲେ। ଓଏ, ତତେ ଲାଜ ନାଇଁ, ନାଇଁ କହବ ଇହାଦେ। ଆର୍ କେନ୍ ପୁରାଣ ଥି ବାବୁ। ବି କହ। ନନିଲା, ଆର୍ ଗୁଟେ କଥା, ସେ ନାଭିକେ ଫିକି ଦେଲେ, କି କେନ୍ ମୂଷା ଖାଇଦେଲା, କି ସେ ଧୂସା ଖାଇଦେଲା, ସେ ନାଭି କାଣା ହେଇଥିଲା ଯେ କହେବେ? ଇଟା କହ ଗୋ। ତୁମେ ଯେତେବେଲେ ଜନମ ହେଲ, ତୁମର ନାଭିକେ କିଏ କାଟିଥିଲା ବୋଲୁଛନ୍। ଆର୍ ଜନମ ହେଛ ତୁମେ, ତୁମର ମାର କ୍ଷୀର ପିଇଥିଲେ, କାର କ୍ଷୀର ପିଇଥିଲ ବୋଲୁଛନ୍। ତୁମେ କାର କ୍ଷୀର ପିଇଥିଲ ବୋଲୁଛନ୍। ହଁ, କହିଦେମା। ଆଗୋ ସୁଗନ୍ଧା ସଖୀ ମୋ ନାଭି କାଟିଲେ, କପିଳା ଗାଈର କ୍ଷୀର ଖୁଆଇଲେ। ସୁଗନ୍ଧା ସଖୀ ମୋ ନାଭି କାଟିଲେ, କପିଳା ଗାଈର କ୍ଷୀର ଖୁଆଇଲେ। ସାର ବିନୋଦରେ ନାଭି କଟା କଥା, ଆଗୋ ସାର ବିନୋଦରେ ନାଭି କଟା କଥା। ବେଦ ପ୍ରମାଣ ରହିଛି ରାଧା ମାଇ, ବେଦ ପ୍ରମାଣ ରହିଛି। ବାବୁ, ଯେତେବେଲେ ମୁଇଁ ଜନମ ହେଲି, ସୁଗନ୍ଧା ସଖୀ ମୋର ନାଭିକେ କାଟିଥିଲେ, ଆର୍ ଜନମ ହନ୍ସାର ମୋର ମାର କ୍ଷୀର ମୁଇଁ ନାଇଁ ପିଇ। କାରଟା ପିଇଥିଲ? କାର କ୍ଷୀର ପିଇଥିଲି ମୁଇଁ? କପିଳା ଗାଈଟେ ଥିଲା, ସେ କପିଳା ଗାଈର କ୍ଷୀର ମତେ ପହେଲା ପିଇଥିଲି। ଆର୍ ମୋର ଯେନ୍ ନାହି କାଟିଥିଲେ, ମୋର ନାହିକେ କେନ୍ ବିଲେଇ ବୁହିନି କି ମୂଷା ନି ଖାଇଦେ। ମୋର ନାହି ଗୁଟେ ଛୋଟ ସର୍ପଟେ ହେଇଥିଲା। କ୍ୟା ସର୍ପ ହେଇଥିଲା ଯେ କହ, ସର୍ପ ବୋଲେ ହେବା। ତେଲି ସାପଟେ ହେଇଥିଲା, ତେଲି ସାପଟେ। ଯଦି ଅବିଶ୍ୱାସ କରୁଛ ବୋଲେ ସାର ବିନ୍ଦୁକେ ଦେଖାବ, ଇଟା ଅଛେ ନାଭି କଟାଟା। ନାଲୋ ବହୁ। ହେଲା। ହେଲା। ହଁ। ନଟ ନାଗର ଗୋ, ଶ୍ୟାମ ସୁନ୍ଦର ଗୋ, ମୁରଲୀଧର ଗୋ, ମୋର ସୁନା ନୀଳ ମାଧୋଇ। ନଟ ନାଗର ଗୋ, ଶ୍ୟାମ ସୁନ୍ଦର ଗୋ, ମୁରଲୀଧର ଗୋ, ମୋର ସୁନା ନୀଳ ମାଧୋଇ। କେତେ ଦିନେ ତୁମର ଏକୁସିଆ ହେଲା ମା, ଏକୁସିଆ ହେଲା। କହ ଗୋ କଲା କହ୍ନେଇ। ନଟ ନାଗର ଗୋ, ଶ୍ୟାମ ସୁନ୍ଦର ଗୋ, ମୁରଲୀଧର ଗୋ, ମୋର ସୁନା ନୀଳ ମାଧୋଇ। ନାଲୋ ନନି, ହଁ। ବାପ ଘରର ଏକସିଆ ଯେତେବେଲେ ହେଇଥିଲା, ହଁ। କାଁ ଦିନେ ଏକସିଆ ହେଇଥିଲା, ହଁ। କେନ୍ ରାଶି କେନ୍ ନକ୍ଷତ୍ର ଲାଗିଥିଲା, ତାକର ଏକସିଆଟା ହେଇଥିଲା। ଆର୍ ସେ ଜାଗାରେ କାଏଁ ପବନଟା ବହୁଥିଲା? ହଁ। ଆର୍ ଇଟା କେନ୍ ପୁରାଣ ଥି ଅଛେ? ପଚରେଇ ଆସ ତ। ବାବୁ ଗୋ, ତମର ଯେନ୍ ଏକସିଆ ହେଇଥିଲା, କେଁ ଦିନେ ହେଇଥିଲା? କେନ୍ ରାଶି କେନ୍ ନକ୍ଷତ୍ର ଲାଗିଥିଲା, ତୁମର ଏକସିଆ ହେଇଥିଲା ଯେ କହେବ? ଆର୍ ସେ ଜାଗାର କେଁ ପବନଟା ବହୁଥିଲା ଯେ କହେବ? ଆର୍ ଇଟା କେନ୍ ପୁରାଣ ଥି ଅଛେ ଯେ କହ ତ। ପାରି ଗୁରୁବାର ଦିନେ। ବୁଆ ଗୁରୁବାର ଦିନେ ବାହାର୍ ସୁଆ। ସଖା, ଯେତେବେଲେ ତୁମର ଏକସିଆ କରିଥିଲେ, କା ମାସେ ଏକସିଆ କରିଥିଲେ, କେନ୍ ରାଶି ନକ୍ଷତ୍ର ଲାଗିଥିଲା, ଆର୍ ତୁମର ଏକସିଆ କଲା ବେଲକେ କାଁ ପବନ ବହୁଥିଲା ବୋଲୁଛନ୍? ଆଗୋ ଭାଦ୍ରବ ଦ୍ୱାଦଶୀ ବୁଧବାରେ ଗୋ, ସର୍ବିଚ୍ଛା ବୃଷ ଥିଲା ସେ ଦିନରେ, ବାଇବ୍ୟ ନାମ ଅଟଇ କରଣ, ସେଦିନ ଏକସିଆ ହୋଇଥିଲା ଜାଣ। ଆଗୋ ବାଇବ୍ୟ ନାମ ଅଟଇ କରଣ, ସେଦିନ ଏକସିଆ ହୋଇଥିଲା ଜାଣ। ସଜନୀରେ ହରିବଂଶରେ ପ୍ରମାଣ ଗୋ, ହରିବଂଶରେ ପ୍ରମାଣ। ବାବୁ, ଭାଦ୍ରବ ଦ୍ୱାଦଶୀ ବୁଧବାର ଦିନ ମୋର ଏକସିଆ କରିଥିଲେ, ସଦବିଚ୍ଛା ବୃଷ ରାଶି ଲାଗିଥିଲା। ବାୟବ୍ୟ ବୋଲି ପବନ ବହୁଥିଲା। ହଁ। ସେ ଟାଇମରେ ମୋର ଏକ୍ସିଆ କରିଥିଲେ, ଏଟା ହରିବଂଶରେ ପ୍ରମାଣ ଅଛେ। ହେଲା କାଁ ଟିକେ ପଚରା ତ। ହେଲା। ହ୍ୟାଲୋ ବହୁ। ଇହାଦେ ହେଲା। ମା, ହେଲା ବୋଲୁଛନ୍। ହଁ। କହ ଗୋ ବାବୁ, କହ ଗୋ, କହ ଗୋ ବାବୁ, କହ ଗୋ। ନଟବର ବ୍ରଜମୋହନ, ନଟବର ବ୍ରଜମୋହନ। କହ ଗୋ ବାବୁ, କହ ଗୋ, କହ ଗୋ ବାବୁ, କହ ଗୋ। ନଟବର ବ୍ରଜମୋହନ, ନଟବର ବ୍ରଜମୋହନ। କେତେ ଦିନେ କାନ ପୁରା ହେଲା, କହିଦେବ ଖୁଲା ଖୁଲା ମା, କହିଦେବ ଖୁଲା ଖୁଲା। କେତେ ଦିନେ କାନ ପୁରା ହେଲା, କହିଦେବ ଖୁଲା ଖୁଲା ମା, କହିଦେବ ଖୁଲା ଖୁଲା। କେତେ ଦିନେ ଚାଲିଥିଲ, କେତେ ଦିନେ ଚାଲିଥିଲ ବ୍ରଜମୋହନ ଗୋ। କହ ଗୋ ମୋର ମଧୁସୂଦନ, ହାୟ ନଟବର ବ୍ରଜମୋହନ। ଜାନଲ ନନି? ବାବୁ ଘରର କାନ କେତେ ଦିନ ଫୁଡ଼ା ହେଇଥିଲା ଯେ କହିଦେବେ। ହଁ। ଆର୍ ଗୋପପୁରେ ବାବୁ କୃଷ୍ଣ ଅବତାରେ କେତେ ଦିନ ଚାଲି ଶିଖିଥିଲେ, ହଁ, ଯେ ସେଟା କହିଦେବେ। ଏଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର କେତେ ଦିନେ କାନ ପୁଡ଼ା ହେଇଥିଲା ଯେ କହେବ? ଆର୍ ଗୋପୁରେ ତୁମେ କୃଷ୍ଣ ଅବତାରେ କେତେ ଦିନେ ଚାଲି ଶିଖିଥିଲ ଯେ କହେବ? ଆଉ ଏଟା କେନ୍ ପୁରାଣ ଥି ଅଛେ ପରେ କହ। ବାବୁ, କେତେ ଦିନେ ତୁମେ ଚାଲି ଶିଖିଥିଲ? ଆର୍ କେତେ ଦିନେ ତୁମର କାନକେ ଫୁଡ଼େଇଥିଲେ ବୋଲୁଛନ୍? ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଆଗୋ ରାଧିକା ରାଧିକା ବୋଲି ଯାଉ ଜୀବନ, ରାଧିକା ରାଧିକା ବୋଲି ଯାଉ ଜୀବନ। ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ରାଧିକା ରାଧିକା ବୋଲି ଯାଉ ଜୀବନ, ଏ ରାଧିକା ରାଧିକା ବୋଲି ଯାଉ ଜୀବନ। ମାଇ ଗୋ, ତୋର ଠାନେ ରସି ଗଲିନ। ଏ ମାଇ ଗୋ ମାଇ, ତୋର ଠାନେ ମୁଇଁ ରସି ଗଲିନ। କେତେ ଦିନେ ତୁମର କାନ ଫୁଡ଼େଇଥିଲେ ବୋଲୁଥିଲେ? ଆଗୋ ସମ୍ପୂର୍ଣ୍ଣ 1.5 ମାସେ ଫୁଡ଼ାଇଲେ କାନ, ଶୁଭ ବେଳା ଜାନି କରି ରଖିଲେ ଲଗନ। ସମ୍ପୂର୍ଣ୍ଣ 1.5 ମାସେ ଫୁଡ଼ାଇଲେ କାନ, ଶୁଭ ବେଳା ଜାନି କରି ରଖିଲେ ଲଗନ। ହରିବଂଶ ଦ୍ୱିତୀୟ ଖଣ୍ଡେ ଅଛଇ ପ୍ରମାଣ। ହରିବଂଶ ଦ୍ୱିତୀୟ ଖଣ୍ଡେ ଅଛଇ ପ୍ରମାଣ। ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ମାଇ ଗୋ ମାଇ, ତୋର ଠାନେ ମୁଇଁ ରସି ଗଲିନ। କେତେ ଦିନେ ତୁମେ ଗୋପୁରେ ଚାଲି ଶିଖିଥିଲ ବୋଲୁଥିଲେ? କହିଦେ ଆମେ କେତେ ଦିନେ ଗୋପୁରେ ଚାଲି ଶିଖିଥିଲି ଯେ। ଆଗୋ 40 ଦିନରେ ମାଇ ଚାଲି ଗୋ ଶିଖିଲି। ଏ ଯାହା ପଚାରିଲ ମାଇ କହିଲି ବୁଝାଇ। 40 ଦିନରେ ମାଇ ଚାଲି ଗୋ ଶିଖିଲି। ଯାହା ପଚାରିଲ ମାଇ କହିଲି ବୁଝାଇ। 45 ଦିନେ ମୋର୍ କାନ୍‌କେ ଫୁଡ଼େଇଥିଲେ, 1.5 ମାସେ ମୋର୍ କାନ୍‌କେ ଫୁଡ଼େଇଥିଲେ। ଆର୍ 40 ଦିନେ ମୁଇଁ ଗୋପପୁରେ ଚାଲି ଶିଖିଥିଲି। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କେଁ ଟିକେ ପଚରା ତ। ନା ଲୋ ବହୁ। ଓ। ଇହାଦେ ହେଲା। ହେଲା ବୋଲୁଛନ୍। ସୁନ୍ଦର ଭଲା ଚିକନ କଲା, ମିଛେ ମିଛେ ହେସ ବାଇ, କାଲିଆ ହୋ ମିଛେ ମିଛେ ହେସ ବାଇ। ମାଏନ୍ଦା ନାଇଁ ଜାନ କେନ୍ତା ତମେ ଭଞ୍ଜା ମୁଇଁ ମାଇ। ମାଏନ୍ଦା ନାଇଁ ଜାନ କେନ୍ତା ତମେ ଭଞ୍ଜା ମୁଇଁ ମାଇ। ସୁନ୍ଦର ଭଲା ଚିକନ ମିଛେ ମିଛେ ହେସ ବାଇ, କାଲିଆ ହୋ ମିଛେ ଭଞ୍ଜା ମୁଇଁ ମାଇ। ମାଏନ୍ଦା ନାଇଁ ଜାନ କେନ୍ତା ତମର ପରେ ମୁଇଁ ମାଇ। ଗୋପପୁରେ କେତେ ବର୍ଷ ରହିଥିଲ ହରି, ମଥୁରା କଟକେ କେତେ ବର୍ଷ ଥିଲ ହରି ହୋ, ବର୍ଷ ଥିଲ ହରି। ଗୋପପୁରେ କେତେ ବର୍ଷ ରହିଥିଲ ହରି, ମଥୁରା କଟକେ କେତେ ବର୍ଷ ଥିଲ ହରି ହୋ, ବର୍ଷ ଥିଲ ହରି। ଦ୍ୱାରିକା ନଗରେ କେତେ, ଦ୍ୱାରିକା ନଗରେ କେତେ ବର୍ଷ ଥିଲ ରହି, ଓ କାଲିଆ ବର୍ଷ ଥିଲ ରହି। ମାଏନ୍ଦା ନାଇଁ ଜାନ କେନ୍ତା ତମେ ଭଞ୍ଜା ମୁଇଁ ମାଇ। ମାଏନ୍ଦା ନାଇଁ ଜାନ କେନ୍ତା ତମର ପରେ ମୁଇଁ ମାଇ। ନା ଲୋ ନାନୀ। ହଁ। ବାବୁ ଗୋପପୁରେ କେତେ ବର୍ଷ ରହିଥିଲେ? ହଁ। ମଥୁରାନ କେତେ ବର୍ଷ ରହିଥିଲେ? ହଁ। ଏବଂ ଦ୍ୱାରିକାନ କେତେ ବର୍ଷ ରହିଥିଲେ? ହଁ। ନନୀ, ହଁ। ଏ ମର୍ତ୍ତ ମଣ୍ଡଳା ତୁମର ଖେଳା ଲୀଳା କେତେ? ଗୋଟି ଗୋଟି କରି ସୁନା କହିଦେବ ମତେ ଗୋ, କହିଦେବ ମତେ। ଏ ମର୍ତ୍ତ ମଣ୍ଡଳା ତୁମର ଖେଳା ଲୀଳା କେତେ? ଗୋଟି ଗୋଟି କରି ସୁନା କହିଦେବ ମତେ ଗୋ, କହିଦେବ ମତେ। କହ ଗୋ ମୋର ଦାମୋଦର, କହ ଗୋ ମୋର ଦାମୋଦର, ମୋର୍ ସୁନା ନୀଳ ମାଧଇ, କାଲିଆ ହୋ ମୋର୍ ସୁନା ନୀଳ ମାଧଇ। ମାଏନ୍ଦା ନାଇଁ ଜାନ କେନ୍ତା ତମେ ଭଞ୍ଜା ମୁଇଁ ମାଇ। ମାଏନ୍ଦା ନାଇଁ ଜାନ କେନ୍ତା ତମର ପରେ ମୁଇଁ ମାଇ। ନା ଲୋ ନନୀ, ହଁ। ଟୋଟାଲ ମର୍ତ୍ତ ମଣ୍ଡଳରେ ବାବୁ କେତେ ବର୍ଷ ଖେଳା ଲୀଳା କରିଛନ୍? ହଁ। ଏଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା? ତୁମେ ଗୋପୁରେ କେତେ ବର୍ଷ ରହିଥିଲ, ମଥୁରାନ କେତେ ବର୍ଷ ରହିଥିଲ ଏବଂ ଦ୍ୱାରିକାନ କେତେ ବର୍ଷ ରହିଥିଲ, ଏହି ମର୍ତ୍ତ ମଣ୍ଡଳେ ତୁମେ କେତେ ଦିନ ଖେଳା ଲୀଳା କରିଥିଲ, ଇଟା ଟିକେ ଆସୁ ତ। ବାବୁ, ଗୋପୁରେ କେତେ ବର୍ଷ ରହିଥିଲ? ମଥୁରାରେ କେତେ ବର୍ଷ ଖେଳା ଲୀଳା କରିଥିଲ? ଦ୍ୱାରିକାରେ କେତେ ବର୍ଷ ଖେଲା ଲୀଳା କରିଥିଲ, ଏହି ମତ୍ସ୍ୟ ମଣ୍ଡଳେ କେତେ ଦିନ ତୁମେ ଖେଲା ଲୀଳା କରିଥିଲ ବୋଲୁଛ। କହିଦେମା, ମୁଇଁ କେତେ ଦିନ ମତ୍ସ୍ୟ ମଣ୍ଡଳେ ଖେଲା ଲୀଳା କରିଥିଲି ଯେ। ଆଗୋ ଗୋପପୁରେ ରହିଥିଲି ଅଷ୍ଟ ଯେ ବରଷ। କଂସ ମାରି ମଥୁରାରେ ରହିଲି 2 ବର୍ଷ। ଗୋପପୁରେ ରହିଥିଲି ଅଷ୍ଟ ଯେ ବରଷ। କଂସ ମାରି ମଥୁରାରେ ରହିଲି 2 ବର୍ଷ। ସଖା, ଗୋପରେ ଥିଲି ମୁଇଁ 8 ବର୍ଷ, କଂସ ମାରି ମଥୁରାରେ ଥିଲି 2 ବର୍ଷ। 8 ଆର୍ 2 କେତେ ବର୍ଷ ହେଲା ବାବୁ? 8 2 ହେଲା 10। ଆଗୋ 10 ବର୍ଷ କଟି ଯିବ ଗୋପ ମଧୁପୁର। 115 ରହିଲି ଦ୍ୱାରିକା ନଗର। ଗୋପରେ ଥିଲି ମୁଇଁ 8 ବର୍ଷ, କଂସ ମାରି ମଥୁରାରେ ଥିଲି 2 ବର୍ଷ, 8 ଆର୍ 2 10 ବର୍ଷ ହେଲା। ଦ୍ୱାରିକାରେ ଥିଲି 115 ବର୍ଷ। 115 ଆର୍ ସେ 10 କେତେ ବର୍ଷ ହେଲା? 125। 125 ବର୍ଷ ମୋର ଆୟୁଷ ଥିଲା। ହେଲା? ନା ଲୋ ବହୁ। କୁହ। 125 ବର୍ଷ ପରେ ବାବୁ ଘର ଆୟୁଷ ଥିଲା ଲୋ। ନା ଲୋ ନାନୀ। ହଁ। ମା 125 ବର୍ଷ ମୋର ଆୟୁଷ ଥିଲା ବୋଲଛନ୍। ହଁ। 125 ବର୍ଷ ପରେ କାଣା ହେଲା? ତାର ପରେ କାଣା ହେଲା ଯେ କହ। 125 ବର୍ଷ ପରେ କାଣା ହେବା? ଆର୍ କାଣା ହେବା? ମର୍ତ୍ତ୍ୟ ମଣ୍ଡଳେ ଦେହ ବହି, ଦେବତା ହେଲେ ବି ମରଇ। ଏହି ମର୍ତ୍ତ୍ୟ ମଣ୍ଡଳେ ଦେବୀ ଦେବତା ଜନମ ହେଇଗଲେ ତାକର ସୁନିଶ୍ଚିତ ମୃତ୍ୟୁ। ସେନୁ ମୁଇଁ ଦେହ ତ୍ୟାଗ କରିଦେଲି। ନା ଲୋ ବହୁ। ଏ ବାବୁ ପରେ ସେନୁ ମରିଗଲେ। ମା ବୋଲେ 125 ବର୍ଷ ପରେ ବାବୁ ମରିଗଲେ। ହଁ। ମାନେ ଦେହ ତ୍ୟାଗ କଲେ। ହଁ। ନନୀ, ହଁ। ଆଗୋ ଯେତେବେଲେ ଦେହ ତ୍ୟାଗ ତମେ କଲ ନାରାୟଣ। ଆରେ କେଉଁ କେଉଁ ମାନେ ତତେ ବୋହିନେଲେ ଜାନ। ଆରେ କେବଳ କାଠରେ ତୋର ପିଣ୍ଡକୁ ପୋଡ଼ିଲେ। ମୁଖା ଅଗ୍ନି କିଏ ଦେଲା କହିଦେବ ବଲେ। ଆରେ ଆବର କଥା ମତେ ତମେ କହୁଛ କାଣ୍ଡଲା। ଆରେ ସେହି ପିଣ୍ଡ କେତେ ଦିନେ ପୁଡ଼ି ରହିଥିଲା। ନା ଲୋ ନନୀ, 125 ବର୍ଷ ପରେ ବାବୁ ଯେତେବେଲେ ମରିଗଲେ, ହଁ। କେନ୍ତା ହେଇକରି ମଲେ? କେନ୍ତା ହେଇକରି? ଉଚକେ ହେଇକରି ମଲେ, ହଁ। କି ବିଷ ଖାଇକରି ମଲେ, ହଁ। କି ଝୁଟେ ହେଇକରି ମଲେ, ହଁ। କି ଗାଡ଼ି ମଟର ଥି ପିଟି ହେଇକରି ମଲେ? ବାବୁ ମଲେ କେନ୍ତା କରି? ହଁ। ଯେତେବେଲେ ମରିଗଲେ, ତାହାକୁ କେ କେ ବୋହି କରି ନେଇଥିଲେ? ହଁ। କେତେ ଜଣ ବୋହି କରି ନେଇଥିଲେ? କାଏଁ କାଠେ ତାକର ପିଣ୍ଡକେ ପୁଡ଼େଇଥିଲେ? ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା? ମୁଖାଗ୍ନି କିଏ ଦେଇଥିଲା? ନନୀ, ହଁ। ଏଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ଆଗୋ। କାଁ ହେଲା ଗୋ? ଇଟା କହ। ଇଟା ଗୁଟେ ସମ୍ଭବ। କାଁ ଜିନିଷ? ଜଣେ ମରିଗଲେ। ସେ ସୋର ପାରବା ରେ ବୁଆ। କିଏ କିଏ ବୁହେଇ ନେଇଥିଲେ? କାଁ କାଠେ ପୁଡ଼େଇଥିଲେ? କିଏ ମୁଖାଗ୍ନି ଦେଇଥିଲା, ସେ ଜାନୁଥିଲା ତାର ମୃତ୍ୟୁ ନାଇଁ ହେତା। ବୋଲେ ତୁମେ ନାଇଁ ଜାନି? ବୋଲେ ମଲା ଲୋକ ସୋର ପାସୋ। ତୁମେ ଜାନୁଛ କି ନାଇଁ ଜାନି? ମରିଗଲେ ତ ଛୁଙ୍କା କାଟା। ତମେ ନାଇଁ ଜାନି ତ କାହିଁ? ମଲା ଲୋକ ସୋର ପାଇବା ଯେ କେନ୍ତା କରି ନେଲେ ତାହାକେ? କେତେ ଭାର କାଠ ଲାଗିଥିଲା କହିଦେବେ। ନେଇଥିଲା? କେତେ ଘି ଟିନ୍ ଲାଗିଥିଲା ଯେ ବି କହିଦେବେ। ଗୁଟେ ଗୁଟେ କରି ସବୁ ପଚରା ହେବା। ଆଚ୍ଛା, ଛାଲ ଦେଇଦେବା। ଯେନ୍ଟା ପଚରା ଯେ ଚୁପଚାପ କହ। ହଏ, ଯେନ୍ଟା ପଚରା ପରା କହ। ବାବୁ, 125 ବର୍ଷ ଯେତେବେଲେ ତୁମେ ଦେହ ତ୍ୟାଗ କଲ, ମରିଗଲ, ତୁମେ କେନ୍ତା କରି ମଲ ବୋଲୁଛ? ଉଚକି ହେଇକରି ମଲ, କି ବିଷ ପିଇକରି ମଲ, କି ଗାଡ଼ି ଥି ଚେପେ ହେଇକରି ମଲ କାଁ ବୋଲୁଛ? ମୁଇଁ ଉଚକି ହେଇକରି ମରି ନେଇ, କି ଗାଡ଼ି ଥି ଚେପେ ହେଇକରି ଗଲେ ନେଇ ମରି, କି ବିଷ ପିଇକରି ଗଲେ ମୁଇଁ ନେଇ। କେନ୍ତା ସେ ମଲ? ଯେତେବେଲେ ମୋର ଯଦୁବଂଶକେ ନିକ୍ଷେପ କରି ମାରିଦେଲି, ମୋର ମନଟା ବାଇବିଚ୍ଛ ହେଇଗଲା। ଯେତେବେଲେ ମୋର ମନଟା ବାଇବିଚ୍ଛ ହେଇଗଲା, ମୁଇଁ କେନ୍‌କେ ପଳେଇ ଗଲି ଜାନିଛୁ? ଆଗୋ ଏ ରକର ବଣରେ ଗୋ ଶିଆଳି ଲତା ରେ। ତଳେ ଶୟନ କରିଲି ଆଗେ ସୁଜ୍ଞାନ ରେ। ଏ ରକର ବଣରେ ଗୋ ଶିଆଳି ଲତା ରେ। ତଳେ ଶୟନ କରିଲି ଆଗେ ସୁଜ୍ଞାନ ରେ। ଏମନ୍ତ ସମୟେ ଜାରା ସେଠାରେ ମିଳିଲା। ମୃଗ ପରି ଶର ମତେ ପ୍ରହାର କରିଲା। ଯେତେବେଲେ ମୋର ଯଦୁବଂଶକେ ମୁଇଁ ମାରିଦେଲି, ଯେତେବେଲେ ମୋର ଯଦୁବଂଶକେ ମାରିଦେଲି ରେ ବାବୁ, ମୋର ମନଟା ଯେତେବେଲେ ବାଇବିଚ୍ଛ ହେଇଗଲା, ମୁଇଁ ସେଇ ଏରକା ବନକେ ପଲେଇ ଗଲି, ଆର୍ ଶିଆଲି ଲତା ତଲେ ମୋର ବାମ ଗୋଡ଼କେ ଛନ୍ଦି କରି ମୁଇଁ ଶୁଇଥେଁ। ହଁ। ଆର୍ ମୋର ଯଦୁବଂଶର କଥା ମୋର ମନେ ମନେ ଚିନ୍ତା କରୁଥେଁ। ଆଜି ମୋର ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ବୋଲି ଚିନ୍ତା କରୁଥେଁ। ଏଇ ଟାଇମରେ କାଣା ହେଇଛେ, ସେଇ ଏରକା ବନକେ ଜାରା ସବର ମୃଗ ମାରି ଆଇଛେ। ଯେତେବେଲେ ଦେଖିଦେଲା ମୁଇଁ ଶିଆଲି ଲତା ତଲେ ଶୁଇଛେଁ, ମୋର ବାମ ଗୋଡ଼କେ ଛନ୍ଦି କରି ମୋର ପାତ୍‌କେ ମୋର ହଲଉଥେଁ, ମତେ ଜାରା ଦେଖିକିରି କାଁ ବୋଲୁଛେ, ଇଟା ମୃଗ ପଟେ ଶୁଇଛେ, ତାର କାନକେ ହଲଉଛେ ବଏଲା, ଆର୍ ସେଇ ଏରକା ବନେ ମତେ ଶର ପ୍ରହାର କରିଥିଲା। ଆଗ ପଞ୍ଚୁ ପାଣ୍ଡବ ଯେ ଆସି ମତେ ବହି ନେଲେ, ଚନ୍ଦନ କାଠରେ ମୋର ପିଣ୍ଡକୁ ପୋଡ଼ିଲେ। ଯେତେବେଲେ ସେ ଏରକା ବନେ ମୁଇଁ ମରିଗଲି, ପଞ୍ଚୁ ପାଣ୍ଡବ ଆସିକରି, ଶବର ବୁଢ଼ାର ବସ୍ତି ଯେତେ ଲୋକ ଆସିକରି, ଗୁଟେ ଚନ୍ଦନ ଗଛଟେ କାଟିକରି, ଗୁଟେ ଖଟଟେ ତିଆର କଲେ, ଆର୍ ସେ ଖଟେ ମୋର ପିଣ୍ଡକେ ନଦି। ଚନ୍ଦନ ବନେ ନି ବରେ, କ୍ୟା ଚନ୍ଦନ ଯେ ଚନ୍ଦନ ନା କହ। ତୋର ବୁଆ ଚନ୍ଦନ। ତୋର ବୁଆ ଚନ୍ଦନ କା ଆରସୁଆ। ଚନ୍ଦନ ତ ଚନ୍ଦନ, କ୍ୟା ଚନ୍ଦନ? କେତେ ପ୍ରକାର ଚନ୍ଦନ ଯେ, କ୍ୟା ଚନ୍ଦନ ଯେ ଚନ୍ଦନ ନା କହ। ଓ, କେତେ ପ୍ରକାର ଅଛି? କାଁ ହେଲା? କେତେ ପ୍ରକାର ଅଛି? ତୁମେ ନାଇଁ ଜାନି। ଚନ୍ଦନ ତ ଗୁଟେ। ଗୁଟେ ଅଛେ, ସତ୍ୟ ଚନ୍ଦନ, ବାସ୍ତ ଚନ୍ଦନ, ରକ୍ତ ଚନ୍ଦନ, କି ଗନ୍ଧରି ଚନ୍ଦନ ଯେ ବି କହ। କ୍ୟା ଚନ୍ଦନ ଯେ ଚନ୍ଦନ ନା କହ। ହେ ଗନ୍ଧରି ଚନ୍ଦନ ହେଲେ ଲୋକ ମାଖତେ। ମା ହାଟା ମାଖି ଯ କେଶ ଗନ୍ଧୁଛ ହେନ୍ତେ। ଅଗୁର ଚନ୍ଦନ କାଠ ଗଛ କାଟି କରି, ପଞ୍ଚୁ ପାଣ୍ଡବ ଘର ତିଆର କରି ମୋର୍ ପିଣ୍ଡକେ ନେଇଥିଲେ। ଅଗୁର ଚନ୍ଦନ କାଠରେ ମୋର୍ ପିଣ୍ଡକେ ପୁଡ଼େଇଥିଲେ। କେତେ ଭାର କାଠ ଆର୍ କେତେ ଘିଟି ଲାଗି? 3 ଲକ୍ଷ ଭାର କାଠ ଲାଗିଥିଲା, 2 ଲକ୍ଷ ଘିଟି ଲାଗିଥିଲା। ପହେଲା କିଏ ମୁଖାଗ୍ନି ଲଗେଇଥିଲା ବୋଲୁଥିଲେ। ଆଗୋ ଅର୍ଜୁନ ଯେ ମୁଖାଗ୍ନି ମତେ ଲଗାଇଲା। ଅର୍ଜୁନ ଯେ ମୁଖାଗ୍ନି ମତେ ଲଗାଇଲା। 7 ଦିନ 7 ରାତି ପିଣ୍ଡ ନ ପୋଡ଼ିଲା। ବାବୁ, ପହେଲା ମତେ ଅର୍ଜୁନ ମୁଖାଗ୍ନି ଲଗେଇଥିଲେ। 7 ଦିନ 7 ରାତ ତକ୍ ମୋର୍ ପିଣ୍ଡକେ ପୁଡ଼ାଲେ। ମୋର୍ ପିଣ୍ଡ ନେଇ ପୁଡ଼ଲା, ପୁଡ଼ଲା ପିଲା, ଆଁଠୁରୁ ତଲକେ ପୁଡ଼ିଗଲା, କହନିରୁ ହାଡ଼ଟା ମୋର୍ ପୁଡ଼ିଗଲା, ଯେତେ ମୋର୍ ପାପ ଅଂଶ ପୁଡ଼ିଗଲା, ଦାରୁ ବ୍ରହ୍ମଟା ମୋର୍ ରହିଗଲା। ଆଗୋ ଶୂନ୍ୟରୁ ଆକାଶବାଣୀ ଅର୍ଜୁନ ଶୁଣିଲା। ବାଙ୍କି ମହାନରେ ତାକୁ ଭସାଇ ଦେଲା। ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ, ବାବୁରେ ଅର୍ଜୁନ, 7 ଦିନ 7 ରାତ କାଣା, ମାସ ମାସ ଧରିକିରି ମୋର୍ ପିଣ୍ଡକେ ପୁଡ଼ାଲେ ଗଲେ ତୁଇ ପୁଡ଼େଇ ନାଇଁ ପାରୁ। ଇ ମୋର୍ ପିଣ୍ଡକେ ତୁଇ ନେଇଯା, ବାଙ୍କି ମହାନଦୀରେ ଉହଲେ ଦେ ବୋଲି କହିଥିଲେ ଅର୍ଜୁନକେ। ହେଲା? ନନିଲା, ବାବୁ 7 ଦିନ 7 ରାତ ସେ ପିଣ୍ଡକେ ପୁଡ଼ାଲେ ଯେ ନାଇଁ ପୁଡ଼ଲା ବୋଇଲେ। ହଁ। ପୁଡ଼ଲା ଯେ ଆଁଠୁନୁ ତଲକେ ପୁଡ଼ିଗଲା, ହଁ। କୁହନିନୁ ତଲକେ ପୁଡ଼ିଗଲା। ହଁ। ଯେତେ ପାପ ଅଂଶଟା ପୁଡ଼ିଗଲା, ଯେତେ ଦାରୁ ବ୍ରହ୍ମ ରହିଗଲା ବୋଇଲେ। ନନି, ହଁ। ସେ ଦାରୁ ବ୍ରହ୍ମ ଯେନ୍ ରହିଗଲା, ସେଟାକେ ନେଇକରି ବାଙ୍କି ମହାନଦୀରେ ଭସେଇ ଦେବ ଯାଅ ବୋଇଲି ବୋଲଛନ୍। ହଁ। ବାଙ୍କି ମହାନଦୀରେ ଯେନ୍ ନେଇକରି ଭସେଇ ଦେଲେ, ଉହଲି ଉହଲି କେନ୍ ଆଡ଼କେ ପଲେଇଗଲା, କି କେନ ଅଜେଇ ହେଲା, କି ସେ ପିଣ୍ଡରେ ମାତ୍ ପାତି ହେଲା, କି ସେ ପିଣ୍ଡକେ ମାଛ ମଗର ଖେଲା, ପିଣ୍ଡ ଗଲା କାହିଁ ଯେ କହ। ପିଣ୍ଡ କାହିଁ ଗଲା ଯେ କହ। ହେଟାର୍ କାହିଁ ଯିବା, ନଦୀ ଦି ପଡଲେ କାଣା ହେବା? ହଏ, କାଣା ହେଲା? ମାଛ ମଗର ଖାଇବେ, କାଣା ହେବା? ଦାରୁ ବ୍ରହ୍ମକେ କେହେ ମାଛ ମଗର ନିଗନ। ଦାରୁ ବ୍ରହ୍ମ ଗଲା କାହିଁ ଯେ କହ। ବାବୁ, ଯେତେବେଲେ ବାଙ୍କି ମହାନଦୀରେ ତୁମର ଦାରୁ ବ୍ରହ୍ମକେ ଉହୁଲେଇ ଦେଲେ, ପିଣ୍ଡ ଗଲା କାହିଁ ବୋଲୁଛନ୍। ବାଲ୍ ତାପି ହେଲା କି ମାଛ ଖାଇଦେଲା କି ମଗର ଗିଲି ଦେଲା ବୋଲୁଛନ୍। ମୋର୍ ପିଣ୍ଡକେ ବାଲ୍ ତାପି ନେ ହୋଇ କି ମାଛ କି ମଗର ଗଲେ ମୋର୍ ପିଣ୍ଡକେ ନେ। କାହିଁ ଗଲା ଯେ କହ। ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର୍ ଦାରୁ ବ୍ରହ୍ମଟା ଉହୁଲି ଉହୁଲି ଯାଉଛେ। ତୁଇ ବାଙ୍କି ମହାନଦୀକେ ଆ, ଆର୍ ସେ ମୋର୍ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ତୁଇ ମତେ ପୂଜା କର ବୋଲିକରି ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ହଁ। ସେନୁ ବିଶ୍ୱବସୁ ଶବର ଆସିକରି ବାଙ୍କି ମହାନଦୀରୁ ମୋର୍ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବର ନାଁରେ ମତେ ପୂଜା କରେ। ହଏ। ଶବର ବୁଢ଼ାର ଗୁଟେ ଝିଟେ ଥିଲା ରେ ବାବୁ। ତାର ନାଁ? ତାର ନାଁ ଲଲିତା। ଲଲିତା ସକାଲୁ ପୂଜା ସାମାନ ଖଞ୍ଜି ଦେଲେ ମତେ ବିଶ୍ୱବସୁ ଶବର ସକାଲ ପାଇଲେ ପୂଜା କରୁଥିଲା। ହଏ। ଶୂନ୍ୟରୁ ଆକାଶବାଣୀ ହେଲା ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ, ବିଦ୍ୟାପତିକେ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ଲଲିତା ସାଙ୍ଗେ ବିଦ୍ୟାପତିକେ ବିହା କରି କରି ସେ ମୋର ଦାରୁ ବ୍ରହ୍ମକେ ନେଇଗଲେ। କେନକେ ନେଇଗଲେ? ନେଇଗଲେ ବୋଲେ ହେବା। ବର୍ତ୍ତମାନ ମୋର ଦାରୁ ବ୍ରହ୍ମ ଥୁଆ ହେଇଛେ, ଏବେ ଗଲେ ଦେଖି ପାରବ। ଏସେ ଦେଖି ପାରବ ଖାଲି। ଯେ କେନ ଅଛେ ଯେ କହ। ଟଙ୍କା 10,000 ଖଞ୍ଜି ପାରବ? ମା, 20,000 ବୋଲେ ବି ଖଞ୍ଜିମୁ ଯେ କେନ ଅଛେ ଯେ କହ। ଗାଡ଼ି ଭଡ଼ା ରେଟ୍ ବଢୁଛେ ରେ ମା। ସତେ କେଁ? ନା ରେ ବାବୁ। ଯେ କେନ ଅଛେ ଯେ କହ। ବାବୁ, କହିଦେମା ମୋର ଦାରୁ ବ୍ରହ୍ମଟା କେନ ଅଛେ ଯେ। ଦେଖି ଯିବାର ଇଚ୍ଛା ହେଲେ ନ ଦେଖି ଯିବେ। ଆଗୋ ପୁରୀର ଶ୍ରୀ ମନ୍ଦିରରେ ପୂଜା ମୁଁ ପାଉଛି। ଇ କଳି ଯୁଗେ ଭକ୍ତଙ୍କର ପାପ ମୁଁ ହରୁଛି। ଆଛେ ମୁଇଁ କଲିଯୁଗେ ପୁରୀରେ ଅଛେ, ବଡ଼ ଦେଉଲେ ଅଛେ। ଜଗନ୍ନାଥ ନାମରେ ମୁଇଁ ଆଛେ କଲିଯୁଗେ ପୂଜା ପାଉଛେ ପୁରୀରେ ବଡ଼ ଦେଉଲେ। ଛୋଟା ଜଗନ୍ନାଥ ହେଇକିରି ବସିଛେ ପୁରୀରେ। ହେ ହାତ ନିନ କି ଗୋଡ଼ ନିନ ଛୁଟାଟା। ଯେତେ ପାପ କରିଥିଲ ନି ପୁଟା ଯେ କେହି ଯେତା, ହେଥିଲାଗି ତ ଗୋ ଆଁଠୁନୁ ତଲକେ ପୁଡ଼ିଗଲା, କୁହୁଣିନୁ ତଲକେ ପୁଡ଼ିଗଲା, ଯେତେ ପାପ ଅଂଶ ପୁଡ଼ିଗଲା, ଆର୍ ଦାରୁ ବ୍ରହ୍ମ ରହିଗଲା ଗୋ। ଏ ଛୁଟାଟା ଯେ ସବ୍ ଯଉଛନ୍ ଦେଖି। ହଁ। ଇ କଲିଯୁଗର ଭକ୍ତମାନେ ଯାଇକିରି ମତେ ପୂଜା କରୁଛନ୍, ତାକର ପାପ ଖଣ୍ଡନ କରୁଛେଁ। ତମର ବି ପାପ ଖଣ୍ଡନ ହେବା। କେନ୍ ହେଲ ନନି? ମା ହେଲା ବୋଲୁଛନ୍। କାହାର ଲେଖା? କେ ଲିଖିଛେ ଯେ କହ ବଲ? କେନ୍ ପୁରାଣ ଯେ ପୁରାଣର ନାଁ କହ ବଲ? କେ ଲିଖିଛେ ଯେ ଗୁରୁର ନାଁ କହ ବଲ? ବାବୁ। ସତ୍ କଥା ରେ ବୁଆ, ଜମିନ ଘିନବୁ, ତୋର ପାର୍ଚା ପଟା ନାଇଁ ଦେଖାଲେ କିଏ ଜାନବା? ସତ୍ କଥା। କିଏ ଇଟା ଲେଖିଥିଲା? କେନ୍ ପୁରାଣରେ ଅଛେ ବୋଲୁଛନ୍? ଆଗ ଶିବ ପୁଟେ ଲୋକ ହୋଇ ଶୁଣ ହେ ସୁଜନ। ଏ ବ୍ୟାସଙ୍କର ମହାଭାରତ ପଢ଼ ଏ ଯାଇଣ। ଇଟା ଶିବ ପୁଟେ ଲେଖିଥିଲେ। ବ୍ୟାସଦେବ ଯେନ୍ ଲେଖିଛନ୍ ମହାଭାରତ, ସେଇ ମହାଭାରତରେ କୃଷ୍ଣଙ୍କର ମୃତ୍ୟୁ ସମୟର କଥା ସବୁ ଅଛି। ହେଲା, ଟିକେ ପଚରା ତ। ହେଲା। ନାଲ ବହୁ। ହଁ। ଏ ଇହାଦେ ହେଲା। ହଁ, ହେଲାନ ଯେ ଘରକେ ଯ ଜନ, ଘରେ ତୁମର ମା ତମକେ ନୁରୁଥିବେ ବଲ। ମା, ତୁମର ଘରକେ ଯନ ଗୋ, ସକାଲ ପାଇଲାନ। ତୁମର ମା ତମକେ ଘରେ ନୁରୁଥିବେ। କେତେ ଆଶା କରି ମାମୁଁ ଘର ବୋଲି ଆସି। ଆମର ଘରେ ଆମକେ କିଏ ନୁରବା ଗୋ? ତୁମର ଭଞ୍ଜା ମୁଇଁ ଆସିଛେଁ, ମୋର୍ ନାଁ କୃଷ୍ଣଚନ୍ଦ୍ର ବୋଲି ମାନେ କାଁ କାଁ ବୋଲୁଥିଲେ, କାଁ କାଁ ବୋଲୁଥିଲେ। ତୋର ପାଖର କୁକୁର ମୋର୍ ଭଞ୍ଜା କାହିଁ ଆବେ ଏତେ ରାତି? କୁକୁର ବୋଇଲେ ମୁଇଁ ସୈନି ପିଲା। ସତ୍ କଥା। ଫେର୍ ମାଇ କୁତନୀ ବୋଇଲେ ଆମେ ମାଇ କୁତନୀ ନାଇଁ। ଆମେ କେନ୍ତା କରି ଚିହ୍ନମା ଇଟା ଆମର ମାଇ ଘର ବୋଲି କରି? ଆମେ ବୋଇଲେ ଚିହ୍ନି ନି ପାରବା। ଯଦି ମାଇ ହେଇଥିଲେ ମୋର୍ କଥା, ମୋର୍ ଭଞ୍ଜା ଘରେ ଆସିଛନ୍ ବୋଲି ମତେ କେତେ ବେଳୁ ଘରକେ ନେତେନ। ମାଇ ଗୋ ମାଇ, ହଏ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ପାଏନ୍ ବରସୁଛେ ବୋଲି ବି ନି ମାନ, ଧେଇଁ ଯାଉଛ, ନି କହେବେ ଚୋର୍ ମାନେ ହେନ୍ତା ଘର ଘର ବୁଲସନ୍। ମୋର୍ ମା ତାର୍ ମାକେ ମାନତି ବୋଲସି ଆଇ ଆଇ। କୋ, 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 କୋ। ଆଗୋ ମୋର୍ ମା ତାର୍ ମାକେ ମାନତି ବୋଲସି ଆଇ ଆଇ। ମାଇ ଗୋ ମାଇ, ହଏ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ଆହା। ମୋର୍ ମାର୍ ବୁଆର୍ ବଗ ତମକେ ବୋଲମି ମାଇ ମାଇ। ମୋର୍ ମାର୍ ବୁଆର୍ ବଗ ତମକେ ବୋଲମି ମାଇ ମାଇ। ହଏ ଗୋ ମାଇ, ମାଇ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ଏ ମାଇ ଗୋ ମାଇ, ହଏ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ଆଗୋ ମୋର୍ ମାର୍ ବଡ଼କା ଭାଇ, ସେଟା ତୁମର ବର ଗୋ ମାଇ, ସେଟା ତୁମର ବର। ତତେ ଯେନ୍, ତତେ ଯେନ୍, ତତେ ଯେନ୍ ଯୁଗି ରହିଛେ ମାଉସୀ ହେରେ ମୋର। ମୋର୍ ମାର୍ ବଡ଼କା ଭାଇ, ସେଟା ତୁମର ବର ଗୋ ମାଇ, ସେଟା ତୁମର ବର। ତତେ ଯେନ୍, ତତେ ଯେନ୍, ତତେ ଯେନ୍ ଯୁଗି ରହିଛେ ମାଉସୀ ହେବା ମୋର। ଏ ମତେ ନାଇଁ ଚିହ୍ନି ବଲେ ଚିହ୍ନେଇ ହଉଛ, ଭଲ ଭାବେ ମତେ ଚିହ୍ନ ତ। ଟିକେ ଖସୁରୁ ତ ଖସୁରୁ। ଇମାନେ ମତେ ଚିହ୍ନବାର୍ ନି ତେଲ ପୁରେ। ଚୋର୍ ମାକଡ଼ ବୋଲୁଛନ୍ ଆମକୁ। ତମେ ତ ଘରର ବାହାରେ ଅଛ, ତମକେ ଆମେ କେନ୍ତା କରି ଚିହ୍ନବୁ ଗୋ? କାଏଁ ହେଲା? ରାତିର୍ ବେଲି ଏଇଛ, କିଏ କାହାକେ ଚିହ୍ନୁଛେ ରାତିର୍ ବେଲି? ଆଗୋ ତୁମର ଭଞ୍ଜା ବୋଲି ମତେ ବିଶ୍ୱାସ ନାଇଁ କରୁଥିଲେ। ହଏ, ଆମର କ୍ୟା ପଡ଼ିଛେ ମା, କେନ୍। ଏ ମତେ ନାଇଁ ଚିହ୍ନି ବଲେ ଚିହ୍ନେଇ ଗଉଛେ, ଭଲ ଭାବେ ମତେ ଚିହ୍ନ ତ। ମତେ ନାଇଁ ଚିହ୍ନି ବଲେ ଚିହ୍ନେଇ ହଉଛେ, ଭଲ ଭାବେ ମତେ ଚିହ୍ନ ତ ଗୋ, ଚିହ୍ନ ତ। ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ମତେ ଯେନ୍ ଜର ଆନୁଥିଲା, ନେଇଗଲ ପାଏନ୍ ଆନି ଗୋ ମାଇ, ନେଇଗଲ ପାଏନ୍ ଆନି। ଆରେ ଡେବ୍ରି କାକେ ଗରିଆକେ ଧରି ହଉଥିଲ ହୋରେ ଗୁନି। ଏ ଡେବ୍ରି କାକେ ଗରିଆକେ ଧରି ହଉଥିଲ ହୋର ଗୁନି। ମତେ ଯେନ୍ ଜର ଆନୁଥିଲା, ନେଇଗଲ ପାଏନ୍ ଆନି ଗୋ ମାଇ, ନେଇଗଲ ପାଏନ୍ ଆନି। ଆରେ ଡେବ୍ରି କାକେ ଗରିଆକେ ଧରି ହଉଥିଲ ହୋରେ ଗୁନି। ଏ ଡେବ୍ରି କାକେ ଗରିଆକେ ଧରି ହଉଥିଲ ହୋର ଗୁନି। ସେ କୁମ୍ଭକେ କେ ଗରିଥିଲା, ତାର ନାଁଟା କହ ତ। ଆରେ ସେ କୁମ୍ଭକେ କେ ଗରିଥିଲା, ତାର ନାଁଟା କହ ତ ଗୋ, କହ ତ। ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ଯେତେବେଲେ ମତେ ନବ ଜର ହୋଇଥିଲା, କିଏ ସେ ନବ ଜର ମତେ କରିଥିଲା ଯେ କହେବ? କାଏଁ ହେଲା ଯେ ମତେ ନବ ଜର ହୋଇଥିଲା ଯେ କହେବ? ଆର୍ ଯେତେବେଲେ ନବ ଜର ହେଇଥିଲା ରେ ବାବୁ, କୁମ୍ଭ ଧରିକିରି ଯମୁନାକେ ମାଇ ଘରେ ପାଏନ୍ ନେଇ ଯାଇଥିଲେ। ସେ କୁମ୍ଭଟା କିଏ ବନେଇଥିଲା ଯେ କହେବ, ତାର୍ ନାଁ କହେବ, କିଏ କୁମ୍ଭ ବନେଇଥିଲା ଯେ? ଆଗୋ ସେଟା ସୁନାର କୁମ୍ଭ କି ମାଟିର କୁମ୍ଭ, କହ ଗୋ ରାଧା ମାଇ, ହଏ ଗୋ, କହ ଗୋ ରାଧା ମାଇ। ଆରେ କାଏଁ ବଲି କରି ସେ କୁମ୍ଭକେ ନାଁ ଗୁଟେ ଥିଲ ଦେଇ, କାଏଁ ବଲି କରି ସେ କୁମ୍ଭକେ ନାଁ ଗୁଟେ ଥିଲ ଦେଇ। ସେଟା ସୁନାର କୁମ୍ଭ କି ମାଟିର କୁମ୍ଭ, କହ ଗୋ ରାଧା ମାଇ, ହଏ ଗୋ, କହ ଗୋ ରାଧା ମାଇ। ଆରେ କାଏଁ ବଲି କରି ସେ କୁମ୍ଭକେ ନାଁ ଗୁଟେ ଥିଲ ଦେଇ, ଆରେ କାଏଁ ବଲି କରି ସେ କୁମ୍ଭକେ ନାଁ ଗୁଟେ ଥିଲ ଦେଇ। ଏଠୁ ବଲୁଛେ ଖୁଲି ଖୁଲା କରି ମତେ କହି ଦିଅ ତ। ଆରେ ଏଠୁ ବଲୁଛେ ଖୁଲି ଖୁଲା କରି ମତେ କହି ଦିଅ ତ ଗୋ, ଦିଅ ତ। ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ସେଟା ସୁନାର କୁମ୍ଭ କି ମାଟିର କୁମ୍ଭ କି ରୂପାର କୁମ୍ଭ ବନେଇଥିଲ ଯେ କହେବ? ଯଦି ସୁନାର କୁମ୍ଭ ବନେଇଥିଲ, କେନୁ ସୁନା ଆନିକରି କୁମ୍ଭ ତିଆର କରିଥିଲ ଯେ କହେବ? କେତେ ସୁନାରେ କୁମ୍ଭ ତିଆର କରିଥିଲ ଯେ କହେବ? ଆର୍ ସେ କୁମ୍ଭତି ତ କଣା କରା ହେଇଥିଲା, କେତେଟା କଣା ଥିଲା ଯେ କହେବ? କିଏ କୁମ୍ଭତି କଣା କରିଥିଲା? ଆର୍ କୁମ୍ଭକେ କାଁ ବୋଲି ନାଁ ଦେଇଥିଲେ ଟିକେ କହେବେ ପଚର। ଟିକେ ଆସୁ ତ ଟିକେ। ନା ଲୋ ବହୁ। ଏ ବାବୁ ଘରେ ନବ ଜର କଥା ତୋକେ ପଚରଉଛନ୍ ଲୋ। ନା ଲୋ ନନୀ। ହଁ। କାଁ ହେଲା ଯେ ନବ ଜର ହେଲା? ହଁ। କିଏ କରିଥିଲା ଯେ ନବ ଜର ହେଲା ବୋଲୁଛନ୍? ହଁ। ମା ବୋଲେ ଏଟା କହିଦେବାର୍ କେ ପଡ଼ବା। କହିଦିଅ ଲୋ। ମା ବୋଲେ ଶୁଣୁଥ ବୋଲ। ହଁ। ହେ ରାଧିକା ବୋଲନ୍ତି ଶୁଣ ଶ୍ରୀପତି, ଆର୍ ଗୋପେ ନିନ୍ଦା ହେଲା ରାଧା ଓ ସତୀ ଯେ ଶୁଣିଲେ ମୁରଲୀ ପାଣି। ରାଧିକା ବୋଲନ୍ତି ଶୁଣ ଶ୍ରୀପତି, ଆର୍ ଗୋପେ ନିନ୍ଦା ହେଲା ରାଧା ଓ ସତୀ ଯେ ଶୁଣିଲେ ମୁରଲୀ ପାଣି। ନାରଦକୁ ଡାକି ସବୁ ଜଣାଇଲେ, ଆଗୋ ନାରଦକୁ ଡାକି ସବୁ ଜଣାଇଲେ। ରାଧା ଦେବୀର ଭାରତୀ ଗୋ ଶ୍ରୀପତି, ରାଧା ଦେବୀର ଭାରତୀ, ରାଧା ଦେବୀର ଭାରତୀ ଗୋ ଶ୍ରୀପତି, ରାଧା ଦେବୀର ଭାରତୀ। ଜାନଲ ନନି? ହଁ। ଯେତେବେଲେ ରାଧାକେ ଗୋପରେ ଅସତୀଟା ବୋଲିକିରି ଅପମାନ କରସନ୍, ହଁ। ବାବୁ ଇ କଥା ଶୁନସନ୍ ଯେ ସହି ନାଇଁ ପାରସନ୍। ହେଲା। ମୋର୍ ରାଧାକେ ସମସ୍ତେ ଗୋପରେ ଅସତୀଟା ବୋଲୁଛନ୍, ଅଲକ୍ଷଣୀଟା ବୋଲୁଛନ୍ ଆର୍ କହୁଛନ୍ ବୋଲସନ୍। ଆରୁ ବାବୁ କାଣା କରସନ୍ ଜାନିଛ? କାଣା କରସନ୍ ଲୋ? ନାରଦକେ ଡାକି କରି ସବୁ କଥା ଜଣେଇ ଦେସନ୍। ହଏ। ନନି, ହଁ। ନାରଦ କାଣା ବୋଲସନ୍ ଜାନିଛ? କାଣା ବୋଲସନ୍ ଲୋ? ନାରଦ ବୋଇଲେ ହେ ଦେବରାଜ, ଆର୍ ଗୋପରେ ପରୀକ୍ଷା ହୋଇବ ଆଜ ଯେ ତତେ ହେ ଉନବ ଜର। ନାରଦ ବୋଇଲେ ହେ ଦେବରାଜ, ଆର୍ ଗୋପରେ ପରୀକ୍ଷା ହୋଇବ ଆଜ ଯେ ତତେ ହେ ଉନବ ଜର। ମୁଁ ବଇଦ ହୋଇଣ ନନ୍ଦପୁରେ ଯିବି, ଆଗୋ ମୁଁ ବଇଦ ହୋଇଣ ନନ୍ଦପୁରେ ଯିବି। କରିବି କୂଟ ସମ୍ବାଦ ହୋ ଗୋବିନ୍ଦ, କରିବି କୂଟ ସମ୍ବାଦ। କରିବି କୂଟ ସମ୍ବାଦ ହୋ ଗୋବିନ୍ଦ, କରିବି କୂଟ ସମ୍ବାଦ। ଜାନଲ ନନି? ହଁ। ନାରଦକେ ଯେତେବେଲେ ଡାକି କରି ବାବୁ ସବୁ କଥା ଜଣେଇ ଦେସନ୍। ହଁ। ନାରଦ କାଣା ବୋଲସନ୍ ବାବୁକେ ଜାନିଛ? କାଣା ବୋଲସନ୍? ଆଜକା ଗୋପରେ ପରୀକ୍ଷା କରାହେବା। ସତ୍ କଥା। ଯେ କିଏ ସତୀ ଏ ଆର୍ କିଏ ଅସତୀ ଏ, ଯେ ଜନା ପଡ଼ିଯିବା। ତତେ ନବ ଜର ହେଉ। ହଏ। ଯେ ମୁଇଁ ବଇଦ ହେଇକିରି ତୋର୍ ମା ପାଖେ କହି ଯିମି ବୋଲସନ୍। ହଏଲା। ନନି, ଶୁଣି କୃଷ୍ଣଚନ୍ଦ୍ର ଆନନ୍ଦ ହେଲେ, ନବ ଜର ପୁଣି ଧ୍ୟାନ କଲେ ଯେ ଆସିଲେ ନାରଦ ମୁନି। ଆଗୋ ଶୁଣି କୃଷ୍ଣଚନ୍ଦ୍ର ଆନନ୍ଦ ହେଲେ, ନବ ଜର ପୁଣି ଧ୍ୟାନ କଲେ ଯେ ଆସିଲେ ନାରଦ ମୁନି। ନନ୍ଦ ଯଶୋଦାଙ୍କ ଆଗରେ କହନ୍ତି, ଆଗୋ ନନ୍ଦ ଯଶୋଦାଙ୍କ ଆଗରେ କହନ୍ତି, କୂଟରେ ଛଳନା ବାଣୀ ନୀଳମଣି, କୂଟରେ ଛଳନା ବାଣୀ, କୂଟରେ ଛଳନା ବାଣୀ ନୀଳମଣି ଗୋ, କୂଟରେ ଛଳନା ବାଣୀ। ଜାନଲ ନନି? ହଁ। ନାରଦ ବଇଦ ହେସନ୍, ଆର୍ ତାକର୍ ମା ପାଖେ କହି ଯାସନ୍। ହଏ। କୃଷ୍ଣକେ ନବ ଜର ହେଉଛେ, ହଁ। ଯେ କିଛି ଉପାୟଟେ କର କହ ଯେ ଛାଡ଼ବା ବୋଲସନ୍। କହେଲା। ତାକର୍ ମା ବାପା କାଁ ବୋଲସନ୍ ଜାନିଛ? କାଁ ବୋଲସନ୍? ଆମେ କାଁ ଉପାୟ ଜାନିଛୁ ଯେ ତମକୁ କହେମୁ? ତୁମେ କିଛି ଗୁଟେ ଉପାୟଟେ କର ବୋଲସନ୍। ହଏ। ନାରଦ କାଣା କରସନ୍ ଜାନିଛ? କାଁ କରସନ୍? ଆଗୋ ସହସ୍ରେକ ଛିଦ୍ର କୁମ୍ଭରେ ପୁଣ ଜଲ ଆଣିବ ହେ ନନ୍ଦରାଜନ ଯେ, ଆର୍ ଛାଡ଼ିବ କୃଷ୍ଣଙ୍କ ଜର। ଆଗୋ ସହସ୍ରେକ ଛିଦ୍ର କୁମ୍ଭରେ ପୁଣ ଜଲ ଆଣିବ ହେ ନନ୍ଦରାଜନ ଯେ, ଆର୍ ଛାଡ଼ିବ କୃଷ୍ଣଙ୍କ ଜର। ନୃପବର, ନୃପବର, କର ଏଥି ପ୍ରତିକାର ଗୋ, କର ଏଥି ପ୍ରତିକାର। ଜାନଲ ନନି? ହଁ। ତାକର୍ ବାପା ଶୁନସନ୍, ଯେ କି ନନ୍ଦରାଜା। ହଏ। କାଣା କରସନ୍ ଜାନିଛ? କାଁ କରସନ୍? ଶୁଣି ନନ୍ଦରାଜା ତୁରିତେ ଗଲେ, ସୁନା କର ସୁନାରୀକୁ ଡାକିଲେ ଯେ ଦେଲେ 16 ସେର ସୁନା। ଆଗୋ ଶୁଣି ନନ୍ଦରାଜା ତୁରିତେ ଗଲେ, ସୁନା କର ସୁନାରୀକୁ ଡାକିଲେ ଯେ ଆର୍ ଦେଲେ 16 ସେର ସୁନା। ସେ ସୁନା ସୁନାରେ ଏକ କୁମ୍ଭ ନିର୍ମାଣିଲେ, ଆଗୋ ସେ ସୁନାରେ ଏକ କୁମ୍ଭ ନିର୍ମାଣିଲେ। ରଖିସ ଶଶୀଦ୍ର ସିନା ନନ୍ଦର କାହ୍ନା, ରଖିସ ଶଶୀଦ୍ର ସିନା, ରଖିସ ଶଶୀଦ୍ର ସିନା ନନ୍ଦର କାହ୍ନା, ରଖିସ ଶଶୀଦ୍ର ସିନା। ନାଲୋ ନନି, ବାବୁ ବୋଲିଥିଲେ ମାଟିର୍ କୁମ୍ଭ କି ସୁନାର୍ କୁମ୍ଭ ବୋଲିଥିଲେ। ହଁ। ନନ୍ଦ ରାଜା ସୁନାକର ସୁନାରୀ ନିକେ ଯାଏସନ୍। ହଁ। ଆର୍ 16 ସେର ସୁନା ଆନସନ୍। ବଏଲ। କେତେ ସୁନା ଥି ନିର୍ମାଣ କରା ହେଇଥିଲା ମଠିଆ ବୋଲିଥିଲେ। ହଁ। 16 ସେର ସୁନାରେ ସେ ମଠିଆଟାକେ ନିର୍ମାଣ କରା ହେଇଥିଲା। ହଁ। ସେ ସୁନାରୀ ଏକା ସେଥି 100ଟା କଣା କରିଥିଲା। ବଏଲ। କିଏ କଣା କରିଥିଲା ଯେ କହେବ ବୋଲିଥିଲେ। ସେ ସୁନାରୀ ଏକା ସେଥି 100ଟା କଣା କରିଥିଲା। ହଁ। କୁମ୍ଭର୍ ନାଁ କେନ ଦେଇଥିଲେ ବୋଲିଛନ୍। ହଁ। ଆଗୋ ହେମ କୁମ୍ଭ ବୋଲି ତା ନାମ ଦେଲେ, ଆର୍ ସର୍ବ ଗୋପୀଏ ଜଳ ନେଇ ଗଲେ ଯେ, ଆର୍ ନ ଆଣି ପାରିଲେ ଜଳ। ଆଗୋ ହେମ କୁମ୍ଭ ବୋଲି ତା ନାମ ଦେଲେ, ଆର୍ ସର୍ବ ଗୋପୀଏ ଜଳ ନେଇ ଗଲେ ଯେ, ଆର୍ ନ ଆଣି ପାରିଲେ ଜଳ। ଆକୁଳ ହୋଇନ ଯଶୋଦା ରାଣୀ ଯେ, ଆଗୋ ଆକୁଳ ହୋଇନ ଯଶୋଦା ରାଣୀ ଯେ, ଧଇରେ ମୋହର କର ଚକ୍ରଧାରୀ, ଗଲି ମୁଇଁ କୁମ୍ଭ ଧରି, ଗଲି ମୁଇଁ କୁମ୍ଭ ଧରି ଚକ୍ରଧାରୀ, ଗଲି ମୁଇଁ କୁମ୍ଭ ଧରି। ନାଲୋ ନନି, ହଁ। ଯାହାଥିସନ୍ ଗୋପୁରେ 16 ସହସ୍ର ଗୋପୀମାନେ, ହଁ। ସେ ମଠିଆକେ ଧରସନ୍ ଆର୍ ଯାଏସନ୍ ଯମୁନା ଘାଟକେ ପାଏନ୍ ନେଇ। ହଏଲା। କାହାରଟା ବୁଡ଼ଲା ସୁରେ ଗଲି ଯାଉଛେ, କାହାରଟା ଖଣକେ ନାଇଁ ଆସୁଛେ ଗଲି ଯାଉଛେ। ହଏଲା। କାହାରଟା ଅଧା ବାଟା ଗଲି ଯାଉଛେ। ହଁ। କିହେ ନାଇଁ ଆନି ପାରନ୍। ହଁ, ହଁ। ତାକର୍ ମା ହାଫ୍ସି କେଚରେ ପିଟି ମାରି ହେଇକରି କାନ୍ଦୁଥିସନ୍। ହଏଲା। ତୁଇ ହେଲେ ଯା, ହଁ। ତୋର୍ ଭେଲ୍ ପାଏନ୍ ଆସ୍ଲେ ମୋର୍ ପୁଅର୍ ଜୀବନଟା ବାଞ୍ଚବା। ହଏଲା। ତୁଇ ହେଲେ ଯା ବଲସନ୍। ହଁ। ତାକର୍ ମାର୍ କାନ୍ଦିକେ ମୁଇଁ ସହି ନାଇଁ ପାରସି। କାଣା କେ ହେଲା ସହେବ? କାଁ ହେଲା ଯେ ଅକାରଣେ ଜୀବନଟେ ପଲେଇ ଯିବା ବଲସି। ଆର୍ ସେ ମଠିଆକେ ଧରି କରି ମୁଇଁ ଯାଇଛେଁ ଯମୁନା ଘାଟକେ ପାଏନ୍ ନେଇ। ହଏଲା। ବାବୁ ବୋଲିଥିଲେ କାର୍ ନାଁକେ ଜପିଥିଲ, ଆର୍ ସେ ମଠିଆରେ ପାଏନ୍ ବୁଡ଼େଇକରି ଆନିଥିଲ ବୋଲିଛନ୍। ହଁ। ଆଗୋ ଧର୍ମ ଦେବତାକୁ ମନେ ସୁମରି, କୁମ୍ଭ ମଧ୍ୟେ ମୁଇଁ ଭରିଲି ବାରି। ଆଗୋ ଧର୍ମ ଦେବତାକୁ ମନେ ସୁମରି, କୁମ୍ଭ ମଧ୍ୟେ ମୁଇଁ ଭରିଲି ବାରି। ନାରାୟଣ, ନାରାୟଣ, ମୁଇଁ ତ ଧୀରେ ଧୀରେ ଆସେ ଚାଲି ଗୋ, ଧୀରେ ଧୀରେ ଆସେ ଚାଲି। ନାଲୋ ନନି, ହଁ। ସେନୁ ମୁଇଁ ଧର୍ମ ଦେବତାକେ ମନେ ସ୍ମରଣା କରସି, ହଁ। ଆର୍ ସେହି ମଠିଆରେ ମୁଇଁ ପାଏନ୍ ବୁଡ଼େଇକରି ଆନିଛେଁ। ପଏଲା। ଆଗୋ ଚାଲୁନି ରେ ନୀର ଢାଲିଲି ମୁଇଁ। ପଏଲା। ଆଗୋ ଚାଲୁନି ରେ ନୀର ଢାଲିଲି ମୁଇଁ। ତମକୁ ବୁଝାଇଥିଲି ମା ଧଇ ଯେ ଜ ଛାଡ଼ିଲା ତୁମର ବଂଶୀଧର, ରଙ୍ଗାଧର ଗୋ ବାବୁ, ଲେଖେ ଅଏଁଠୁ ପାମର ଗୋ, ଲେଖେ ଅଏଁଠୁ ପାମର। ନାଲୋ ନନି। ହଁ। ମା, ସେନୁ ମୁଇଁ ପାଏନ୍ ଆନିକରି ଯେତେବେଲେ ବାବୁକେ ଗୁଧେଇ ଦେଇଛେଁ। ହଁ। ବାବୁ 9 ବଜେର ତେନେ ଯାଇ ଛାଡ଼ିଛେ। ପଏଲା। ବାବୁ ବୋଲିଥିଲେ କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ ବୋଲିଛନ୍। ପଏଲା। ଆଗୋ ମନରେ ଯେବେ ବିଶ୍ୱାସ ନାହିଁ ନାରାୟଣ, କୁରାଲ ପୁରାଣ ଦେଖିବ ପୁଣ ଯେ 83 ପୃଷ୍ଠାକୁ ଯାଇ। ଆଗୋ ମନରେ ଯେବେ ବିଶ୍ୱାସ ନାହିଁ ନାରାୟଣ, କୁରାଲ ପୁରାଣ ଦେଖିବ ପୁଣ ଯେ 83 ପୃଷ୍ଠାକୁ ଯାଇ। ଭାବଗ୍ରାହୀ, ଭାବଗ୍ରାହୀ ଗୋ ବାବୁ, ଏଥିରେ ସନ୍ଦେହ ନାହିଁ ଗୋ, ଏଥିରେ ସନ୍ଦେହ ନାହିଁ। ନାଲୋ ନନି, ହଁ। କୁରାଲ ପୁରାଣରେ ଅଛେ, 83 ପୃଷ୍ଠାରେ ଅଛେ। ଦେଖିଯିବ ଯେ ପାଏବ, ଯଦି ନାଇଁ ପାଏବ ବେଲେ ଆମ ଅଏଁଠୁ ଗୁରୁନିକେ ଛଉକର ମାଲକେ ଯିବ ଯେ ଆନବ ସେନୁ ବଲ। ହେଲା। ହେଲା କେ ପତ୍ରେ ଆସ। କାଣା ହେଲା? ହେଲା। କାଣା ହେଲା? ତମେ ପଚରେଇଥିଲ ଯେ। କାଣା ହେଲା? ତମର ଆମରଟା ଯେ ବୁଆ। କିଛି, କିଛି ନାଇଁ ହେବାର୍ ତେ। କିଛି, କିଛି ନାଇଁ ହେବାର୍ ତେ। ଆହା। ଏ ସତ୍ୟ ଯୁଗର କଥା ଗୁଟେ କହ। ଏ ସତ୍ୟ ଯୁଗର କଥା ଗୁଟେ କହ ଗୋ ରାଧା। ଭାନୁର ଝିଅ ଗୋ ରାଧା, ଭାନୁର ଝିଅ। ସତ୍ୟ ଯୁଗର କଥା ଗୁଟେ କହ। ଏ ସତ୍ୟ ଯୁଗର କଥା ଗୁଟେ କହ ଗୋ ରାଧା, ଭାନୁର ଝିଅ ଗୋ ରାଧା, ଭାନୁର ଝିଅ। ଭାନୁର ଝିଅ ଗୋ ରାଧା, ଭାନୁର ଝିଅ। ବାବୁ, ଆଜି ମାଇ ଘରକେ ସତ୍ୟ ଯୁଗର କଥା ଗୁଟେ ପଚରାମା ରେ ବାବୁ। ଆଗୋ ଲକ୍ଷ୍ମୀଙ୍କର କେତେ ନନ୍ଦନ, କହିଦେବ ତାଙ୍କରି ନାମ ଗୋ, କହିଦେବ ତାଙ୍କରି ନାମ। ଲକ୍ଷ୍ମୀଙ୍କର କେତେ ନନ୍ଦନ, କହିଦେବ ତାଙ୍କରି ନାମ ଗୋ, କହିଦେବ ତାଙ୍କରି ନାମ। ଏ ଶୁଣି ମନରୁ ଯିବା ସନ୍ଦେହ, ଏ ଶୁଣି ମନରୁ ଯିବା ସନ୍ଦେହ ଗୋ ରାଧା, ଭାନୁର ଝିଅ ଗୋ ରାଧା, ଭାନୁର ଝିଅ, ଭାନୁର ଝିଅ ଗୋ ରାଧା, ଭାନୁର ଝିଅ। ବାବୁ, ଯେତେବେଲେ ମାଇ ଘରେ ସତ୍ୟ ଯୁଗେ ଲକ୍ଷ୍ମୀ ଅବତାର ନେଇକରି ଜନମ ହେଇଥିଲେ, ତାକର କେତେଟା ଛୁଆ ଯେ କହେବେ, କେତେଟା ପିଲା ଯେ କହେବେ, ସେ ପିଲାମାନଙ୍କର ନାଁ କାଁ କାଁ ନା, ଆର୍ ସେମାନଙ୍କୁ କେନ୍ କେନ୍ ଦ୍ୱାରେ ଜନମ କରିଥିଲେ ଯେ କହେବେ। ଆଗୋ କେଉଁ ପୁରାଣେ ରହିଛି, କହ ମତେ ବାଛି ବାଛି ମାଇ, କହ ମତେ ବାଛି ବାଛି। କେଉଁ ପୁରାଣେ ରହିଛି, କହ ମତେ ବାଛି ବାଛି ଗୋ, କହ ମତେ ବାଛି ବାଛି। ତତେ ପଚାରେ କିରଟିର ପୁଅ, ତତେ ପଚାରେ କିରଟିର ପୁଅ ଗୋ ରାଧା, ଭାନୁର ଝିଅ ଗୋ ରାଧା, ଭାନୁର ଝିଅ। ଏ ଭାନୁର ଝିଅ ଗୋ ରାଧା, ଭାନୁର ଝିଅ। କେନ୍ କେନ୍ ଦ୍ୱାରେ ଜନମ କରିଥିଲେ ଯେ କହେବ? ଆଉ ଇଟା କେନ୍ ପୁରାଣନେ ଅଛେ, ଟିକେ ଆସୁ ଦେଖମା। ଟିକେ ଆସୁ ତ ଦେଖମା। ହଁ, ତୋର କାମରେ କୁହା। ନା ଲୋ ବହୁ। ଏ ବାବୁ ଘର ସତ୍ୟ ଯୁଗର କଥା ତୁମକେ ପଚରଉଛନ୍ ଲୋ। ନା ଲୋ ନନୀ। ସତ୍ୟ ଯୁଗ ଯେତେବେଲେ ଲକ୍ଷ୍ମୀ ଅବତାର ଜନ୍ମ ହେଇଥିଲା, ତୁମର କେତେଟା ପିଲା ଛୁଆ, ସେମାନଙ୍କର ନାଁ କେଁ କେଁ ନା, ଆର୍ ସେ ତାକୁ କେନ୍ କେନ୍ ଦ୍ୱାରେ ଜନମ କରିଥିଲ ବୋଲିଛନ୍। ମା ବୋଲେ ଶୁଣୁଥ ବୋଲ। କହିଦିଅ ଲୋ। ହେ ରାଧିକା ବୋଲନ୍ତି ବ୍ରଜମୋହନ, ଆର୍ ସତ୍ୟ ଯୁଗର କଥା କର ଶ୍ରବଣ। ଆଗୋ ରାଧିକା ବୋଲନ୍ତି ବ୍ରଜମୋହନ, ଆର୍ ସତ୍ୟ ଯୁଗର କଥା କର ଶ୍ରବଣ। ହେ ନାରାୟଣ ବାପ ଧନ, ତମେ ଶୁଣ ଶୁଣ ଦେଇ ମନ। ସତ୍ୟ, ଶାନ୍ତି, ଦୟା, କ୍ଷମାଟି ଜାଣ, ଏମାନେ ଅଟନ୍ତି ମୋର ନନ୍ଦନ ଯେ ଯୁଗେ ଯୁଗେ ଛନ୍ତି ରହି। ଭାବଗ୍ରାହୀ ବାପ ଧନ, ମୁଇଁ ତମକୁ କହିଲି ବୁଝାଇ। ଛୁଆ ବୋଲିଥିଲେ। ହଁ। ସତ୍ୟ, ଶାନ୍ତି, ଦୟା, କ୍ଷମା। ମା ମୋର ଚାରଟା ପିଲା। ଚାରଟା। ସେ ତାକୁ କେନ୍ କେନ୍ ଦ୍ୱାରେ ଜନମ କରିଥିଲ ବୋଲୁଛନ୍। ହଁ। ଶୁଣୁଥ ବଲ। କହିଦିଅ ଲୋ। କୂର୍ମ, ଧୂର୍ମ, ଜ୍ୟୋତି, ଜ୍ୱାଳା ଯେ ପୁଣ, ଚାରି ଦ୍ୱାରେ ତାକୁ କଲି ଜନମ ନାରାୟଣ। ବାପ ଧନ ତମେ ପଢ଼ ନୃସିଂହ ପୁରାଣ। ଜାନଲ ନୁନି? ହଁ। ମା, କେନ୍ କେନ୍ ଦ୍ୱାରେ ଜନମ କରିଥିଲ ବୋଲିକରି କହିଛନ୍। ହଁ। କୂର୍ମ, ଧୂର୍ମ, ଜ୍ୟୋତି, ଜ୍ୱାଳା। ଜ୍ୱାଳା। ମୋର୍ ଚାରି ପିଲାକେ ଚାରି ଦ୍ୱାରେ ମୁଇଁ ଜନମ କରିଥିଲି। ଅମର ହେଇକରି ଯୁଗ ଯୁଗ ହେଇକରି ମାନେ ଅଛନ୍। ହଁ। ନୃସିଂହ ପୁରାଣକେ ପଢ଼ିଯିବ। ହଏ। ଯେ ପାଇବ, ଯଦି ନାଇଁ ପାଇବ ବୋଲେ ଆମର୍ ଅଇଁଠୁ ଗୁରୁନିକେ ଛୋକର ମାଲକେ ଯିବ ବଲ। ବଲ। ଏ ମା ଶୁଣି ରାଧିକା ହୋଇଲେ ମୌନ। ମଦନ ଆରତେ ନନ୍ଦ ନନ୍ଦନ। ଗଳି ସହିତେ ଶ୍ୟାମ ଭିତରକୁ କରାଇ ବଳି ବେନି ଭୁଜ ତଳି ନାରାୟଣ ସେ ନାରାୟଣ। ଏ ପଲଙ୍କ ପରେ ବସିଲେ ନାରାୟଣ।